ଆରେ ସ୍ୱାତୀ, କାଣା ଭାବୁଛ ହୋ? ଆରେ, ନ୍ୟୁ ଇୟର ତ ଆସଲାନ। ହଁ। ମତେ ଗୁଟେ ନୂଆ ମୋବାଇଲଟେ ଘିନି ଦିଅ। ମହା ମୁସ୍କିଲ ହେ ହୋ, ଏବେ ଏବେ ତ ଘିନି ଦେଇଥିଲି। ହଁ ଯେ, ଇଟା ପୁରୁଣା ହେଲାନ ନା, ତ ଏବେ ଲାଟେଷ୍ଟ ମୋବାଇଲ ମାନେ ଆସିଛେ, ଚାଲନ ଟିକେ ଦେଖମା। ସତେ କେଁ? ଘିନବ ନି ଘିନବ ପଛର କଥା ହୋ, ଚାଲନ ଦେଖମା ଟିକେ। ହଉ, ଚାଲ। ତ ଆମେ ପଲେଇ ଆସଲୁ ଆମର ଫେଭରେଟ ଦାସ ମୋବାଇଲ କେ। ଦାଦା, ଏବେ ନୂଆ ବରଷର ନୂଆ ମୋବାଇଲ କାଣା ଆଇଛେ? ନୂଆ ବରଷର ନୂଆ ମଡେଲ ଆଇଛେ ରେନୋ 15 ସିରିଜ। ଆରେ ଭାଇ ମାନେ, ନୂଆ ବର୍ଷ ନୂଆ ଜଲୱା। ଏବେ ଲଞ୍ଚ ହେବାର କେ ଯାଉଛେ ଓପୋ ରେନୋ 15 ସିରିଜ। ଇତାର 200 ମେଗାପିକ୍ସେଲ କ୍ୟାମେରାରେ ଏନ୍ତା ଫଟୋ ହେବ ଯେ କଲା ମୁହଁ ବି ଗୁରା ଫକ୍ ଫକ୍ ଦିଶବା। नहीं, झूठ बोल रहा है। ଆଉ ଇ ସ୍ମାର୍ଟଫୋନ ଲଞ୍ଚ ହେବାର କେ ଯାଉଛେ 12 ଜାନୁଆରୀ କେ। ଆଉ ଇତାର ପ୍ରି ବୁକିଂ ବି ଷ୍ଟାର୍ଟ ହେଇଗଲାନ। ଏବେ ଯଦି ପ୍ରି ବୁକ୍ କରୁଛ ବେଲେ ଓପୋର ଗୁଟେ ଇୟରବଡ 50% ଅଫ୍ ରେ ମିଲିଯିବା। ଆଉ ତାର ସାଙ୍ଗେ ସାଙ୍ଗେ 6 ମନ୍ଥ ତକ୍ ସ୍କ୍ରିନ୍ ଡ୍ୟାମେଜ ର ରିପ୍ଲେସମେଣ୍ଟ ବି ପାଇଯିବେ। ଆଉ ହଁ, ଦାସ ମୋବାଇଲ ରେ 0 ଡାଉନ ପେମେଣ୍ଟ, 0 ଇଣ୍ଟରେଷ୍ଟ ସାଙ୍ଗେ ସାଙ୍ଗେ ଅପ୍ ଟୁ 10% ତକ୍ ଡିସକାଉଣ୍ଟ କ୍ରେଡିଟ୍ କାର୍ଡ ରେ ବି ପାଇଯିବେ। ସୋ କାହାକେ ଆଉ ୱେଟ କରଲ? ଆଜି ହିଁ ଭିଜିଟ କର ଦାସ ମୋବାଇଲ କେ ଆଉ ଇ ଅଫର ର ଲାଭ ଉଠାଅ। ଲୋକେସନ ଟା ହେଲା ଧନୁପାଲି, ମହାବୀରପଡ଼ା, ସମ୍ବଲପୁର।